ହେ ଫ୍ରେଣ୍ଡସ୍, ଜୁହାର, ହର ହର ମହାଦେବ, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲ୍ ହେଇକି ଥିବେ। ତ ଆଜ୍ ସକାଲୁ ଗାଧା ଗୁଡ଼ା କରି କରି ପୁରା ରେଡି ମୁଇଁ, ଆରୁ ଘର ଯେତେ କାମ୍ ଅଛେ ସାଇଡ଼୍ରେ, ଲେକିନ୍ ଆପଣମାନଙ୍କୁ ଗୁଟେ ଜିନିଷ୍ ଦେଖାବାର ଅଛେ, ବହୁତ ଏକ୍ସାଇଟେଡ୍ ଅଛେ ମୁଇଁ ଆକ୍ଚୁଆଲି। ତ କାଣା ଅଛେ ସେଟା ମୁଇଁ ଆପଣମାନଙ୍କୁ ଦେଖାମି। ଆରୁ ମୁଇଁ ତ ମାନେ ଆପଣମାନେ ଯଦି ମଗାବାର୍ ଲାଗି ଚାହେଁବେ କିନି, ଡିସ୍କ୍ରିପ୍ସନ୍ରେ ବି ଲିଙ୍କ୍ ଦେଇଥିମି, କମେଣ୍ଟ ବକ୍ସରେ ବି ଲିଙ୍କ୍ ଦେଇଥିମି, ଆପଣମାନେ ଦୁଇଟା ଯାହିଁରୁ ବି ମଗେଇ ପାରବେ। ତ ଚାଲ ଫିର୍ ମୁଇଁ ଦେଖଉଛେଁ। ମୁଇଁ ତ ବହୁତ ହି ଏକ୍ସାଇଟେଡ୍ ଅଛେଁ, ମତେ ମାନେ କାଣା କହେମି, ବସ୍ ଲୋଭ ସମ୍ଭାଲିକରି ଅଛେଁ କାଲିନୁ ଆପଣମାନକେ ଦେଖାବାର୍ ଲାଗି। ତ ଚାଲ ଫିର୍ ଭିଡ଼ିଓକେ ଜଲ୍ଦି ଜଲ୍ଦି ଲାଇକ୍ କରିଦିଅନ୍, ପ୍ୟାରା ସା ଗୁଟେ କମେଣ୍ଟ କରିଦିଅନ୍। ଆଜି ଭିଡ଼ିଓ ଆମେ ଷ୍ଟାର୍ଟ କରି ପକାମା। ତ ଚାଲ ଦେଖଉଛେଁ। ହେ ଦେଖ, ଦୁଇଟା ପାର୍ସଲ, ଯେନ୍ଟା କି ମୁଇଁ ତ ଅନବକ୍ସିଂ ଅଲରେଡି କରି ସାରିଛେଁ, ବସ୍ ଆପଣମାନଙ୍କୁ ଦେଖାବାର ଅଛି। ଏବେ ଅନବକ୍ସିଂ କର୍ମା। ଆର୍ ଇଟାର ପ୍ରାଇସ୍ କିନି ଆପଣମାନେ କେତେ ଲଗାବେ, ମତେ ଘାଏ କହେବେ, ବିନା ଚିଟିଂ କରିକିରି। ମାନେ ଯେକର ମିଶୋରେ ସର୍ଚ୍ଚ ନାଇଁ କରବେ, ତାର ଆଗରୁ ମତେ ପହଲା ବତାବେ ଇଟାର ରେଟ୍ କେତେ ହେଇଥିବା ବୋଲି, ତାର୍ ପରେ କିନି ମତେ କହେବେ। ଆରୁ ଇଟାର ରେଟ୍ଟା ଜାନବେ, ଲାଷ୍ଟକେ ମୁଇଁ ରିପ୍ଲାଏ କରମି। ତ ଏତେ ଶସ୍ତା, ମାନେ ଦେବକେ ପଚରାନି, ମାନେ କିନ୍ତୁ 1500 ଭିତରେ ବଏଲେ, ଆପଣମାନେ ମତେ କହେବେ ଇଟା କେତେ ଭିତରେ ଆସ୍ବା। ତ ଫାର୍ଷ୍ଟ ଡ୍ରେସ୍ ହଉଛି ଇଟା, ଗାଉନ୍ ଡ୍ରେସ୍ ଆକ୍ଚୁଆଲି, ପୁରା ଭେଲଭେଟ୍ କପଡ଼ାରେ ଅଛି ଆର୍ ବହୁତ ବଡ଼ ଘେର୍ ଅଛି। ଏ ଦେଖ, ପୁରା ଏତେ ବଡ଼ ଘେର୍ ଅଛି କି ମୋର୍ ହାତ୍ ବି ନାଇଁ ପହୁଞ୍ଚିବାର୍, ମାନେ କାଣା କହେମି, ଦେଖ, ମୋର୍ ହାତ୍ ବି ନାଇଁ ପହୁଞ୍ଚିବାର୍, ଏତେ ବଡ଼ ଘେର୍ ଅଛି। ଆର୍ ଇଆଡ଼େ ଫିର୍ ବଚୁଛି, ମାନେ ପୁରା ଏତେ ନି ଏତେ ବଡ଼ ଅଛି। ତ ଆପଣମାନଙ୍କୁ ମୁଇଁ ପିନ୍ଧିକରି ଦେଖାସି, ହାଁ। ତ ଚାଲ ଫିର୍ ଫଟାଫଟ ସେ ପିନ୍ଧମା। ଏଇଟା କିନି ପୁରା ମାନେ ମସ୍ତ, ଦେଖ, କାରିଗରୀ କାମ ହେଇଛେ, ମତେ ତ ବହୁତ ହି ଭଲ୍ ଲାଗଲା। ଆର୍ ଏନ୍ତା ଡ୍ରେସ୍ ମାନେ କିନି ମତେ ସବସେ ଜ୍ୟାଦା ପସନ୍ଦ ଆଏସି, କାଏଁଥିର୍ ଲାଗି କି ତମର୍ ବଡିକେ ଇ କିନି ମାନେ ସେ କାଣା ଜଜ୍ ନାଇଁ କରେ। ତ ପହଲା ଏଇଟା ପିନ୍ଧମା, ଚାଲ। ତ ଫାଇନାଲି କେନ୍ତା ଲାଗୁଛି କହ? ଇଟାର ବାହା କିନି ମତେ ବହୁତ ଭଲ୍ ଲାଗଲା ଆକ୍ଚୁଆଲି। ଇଟା ଟିକେ ଜଷ୍ଟ ଟାଇଟ୍ ହଉଛେ ମତେ, ତ ଇଟା ଟିକେ ଢିଲା ହଉଛେ। ତ ବାକି ଇଟା ଫିଟିଂ ଟିକେ କରାଲି ବେଲେ କିନି ମସ୍ତ ଦିଶବା। ଆପଣମାନଙ୍କୁ ଭଲ୍ ଲାଗଲା କେଁ ଯେ କହେବେ। ମାନେ ଇଟା ଖାଲି ବାହା କିନି ବସ୍ ସେ ଯେନ୍ ଜ୍ୟାକେଟ୍ ଟାଇପ୍ର ଅଛେ, ଆଉ ଇନ ଟିକେ କାମ୍ ହେଇଛେ, ବାକି ସବୁ ସିମ୍ପଲ୍ ହି ଅଛେ, ଗାଉନ୍ ଡ୍ରେସ୍ ଯେହେତୁ। ଆଉ ଇଟା ଟିକେ ଟାଇଟ୍ କରାବାର୍ ପଡ଼ବା ମତେ। ବାକି କେନ୍ତା ଲାଗୁଛେ କହ? ଆର୍ ଗୁଟେ ଦେଖମା ଚାଲ। ହଁ, ଲାଇକ୍ କର, ଫଲୋ କର, ସବସ୍କ୍ରାଇବ୍ କର। ଆର୍ ଗୁଟେ ଇଟା, ଇଟା ବି ସେମ୍ ହି କପଡ଼ାର, ଭେଲଭେଟ୍ କପଡ଼ାର ହି ଅଛେ। ତ ଏ ଦେଖ। ଦେଖ। ଇଟାର ବି କିନି ବାହା ଅଛେ ଲମ୍ବା, ତାରପରେ ଇଟାର ବି ମାନେ ହେଇ ପ୍ରକାର ଘେର୍ ଅଛେ, ବହୁତ ଲମ୍ବା ଘେର୍ ଅଛେ। ତାର ସାଙ୍ଗେ କିନି ଇଟା ବି ଚେଷ୍ଟରେ ବଟରଫ୍ଲାଏର ଡିଜାଇନ୍ ଅଛେ। ଇଟା ପିନ୍ଧଲା ପରେ ବହୁତ ହି ସୁନ୍ଦର ଦିଶଥିଲା। ଦୁଇଟା ଭିତରୁ କେନ୍ଟା ଭଲ୍ ଲାଗଲା ଯେ ଆପଣମାନେ ମତେ କହେବେ। ତ ଇଟା ବି ପିନ୍ଧିକରି ଦେଖଉଛେ ମୁଇଁ ଆପଣମାନଙ୍କୁ। ଇ ଡ୍ରେସଟା ବି କିଛି ଏନ୍ତା ଦିଶଛେ। ଇଟାର ବାହା କିନି, ସେ ଯେନ୍ ଫୁକା ବାହା ଟାଇପ୍ର ନାଇଁ କେଁ, ହେନ୍ତା ଅଛେ। ଇଟା ଜଷ୍ଟ ଟିକେ ମତେ ଟାଇଟ୍ କରାବାର୍ ପଡ଼ବା। ଆକ୍ଚୁଆଲି ଡବଲ୍ ଏକ୍ସଏଲ୍ ସାଇଜ୍ କିନି, ତ ଟିକେ ଟାଇଟ୍ କରାବାର୍ ଲାଗି ପଡ଼ସି ଏଖା ମତେ। ଏଟାର ଘେର୍ କିନି ବହୁତ ହି ଜ୍ୟାଦା ଅଛେ। ଆର୍ ଇଟା ପୁରା ତଲ୍ ଗୋଡ଼ ପତେ ହି ଅଛେ, ଜାନିଛ। ବସ୍, ଆପଣମାନଙ୍କୁ ଦୁଇଟା ଭିତରୁ କେନ୍ଟା ଭଲ୍ ଲାଗଲା, ଦୁଇଟା ଲିଙ୍କ୍ କିନି କମେଣ୍ଟ ବକ୍ସ, ଡିସ୍କ୍ରିପ୍ସନ୍ ବକ୍ସରେ ଦୁଇଟି ଅଛି, ଯାଇକରି ଯଦି କିଣବାର ଅଛି ବୋଇଲେ କିଣି ପକାବେ। ଏଟାର କିନି ଡିଫରେଣ୍ଟ କଲର୍ ବି ଅଛି, ମାନେ ବ୍ଲୁ, ରେଡ୍, ଏଟା ତ ମୋଟା ସେ ମେରୁନ୍ କଲର୍ ବୋଲ ତ, ବ୍ଲାକ୍, ଡିଫରେଣ୍ଟ ଡିଫରେଣ୍ଟ କଲର୍ ଆଏସି। ତ ସେନ କିନି ସେ କଲର୍ ମାନେ ବି ଆଡ଼୍ କରିଦେଇଛେଁ, ତ ସେନ ଯାଇକରି ଦେଖିପାରବ। ମାନେ ଖାଲି ସେମ୍ କଲର୍ ହିଁ ମଗାମି ଏନ୍ତା ନାଇଁ, ଡିଫରେଣ୍ଟ କଲର୍ ବି ମଗେଇ ପାରବ। Same quality, same design, same product, bus ଖାଲି କଲର୍ ଡିଫରେନ୍ସ ଥିବା। ତ ଚାଲ ଫିର୍ ମଗାବାର ଅଛି ବେଲେ ଯାଇକରି ଟ୍ୟାଗ୍ କରିଦେଇଛେଁ, ଦେଖି ପକ। ଇନ ସରିଗଲା ଆମର ଭିଡିଓ ବନାବାଟା, ରିଲ୍ସ ବନାବାଟା। ସବୁ ଯାଇକରି ଇନଷ୍ଟାଗ୍ରାମରେ ଦେଖବ। ସେ କେବକେ ପୋଷ୍ଟ କରମି ଯେ ମୁଇଁ ବି ନି ଜାନେ। ବାକି ପୋଷ୍ଟ କରମି। ଆର୍ ପୋଷ୍ଟ ନି କଲେ? ପୋଷ୍ଟ ନା କଲା ନା କନି, ହେଠି ପାସରି ଯିମି ବେଲେ କାଁ ହେଇଯିବା। ତ ଇନା ସରଲା ଆମର ଭିଡିଓ ବନାବାର, ରିଲ୍ସ ବନାବାର, 9 ବାଜିଗଲା। ସିରିୟସଲି। 8 ବାଜିକରି 1 ମିନିଟ୍ ଥି ମୁଇଁ ଆସ୍ନି। 9 ବାଜିଗଲା, 9 ବାଜିକରି 5 ମିନିଟ୍ ଯାଉଛେ। ରଖିଦେ। ପ୍ରଡକ୍ଟ ରିଭ୍ୟୁ ତ କରିଦେଲୁଁ, ଏବେକା ଘରର୍ କାମ୍ କିଏ କରବା? ଆମେ ହିଁ କର୍ମା। ତ ପହେଲା କପଡ଼ା ଲତା ସୁଖେଇ ଦେସିଁ, ତାର୍ ପରେ ଯାଇକରି ପଲଟା ପୁଲଟି କରିନେମି। ରିଲ୍ସ ଟିକେ ବି ବନାବାର୍ ଭିତରେ କିନି ତମେ ଗୁଟେ ରିଲ୍ସକେ ଲାଇକ୍ଟେ ନାଇଁ କରି କରି ପଲେଇ ଯାଏସ, ଲେକିନ୍ ତାର୍ ଲାଗି କେତେଟା ଟେକ୍ ନେବାର୍ ପଡ଼୍ସି ଯେ, ମାନେ କେତେବେଲେ ଷ୍ଟେପ୍ ପାସରି ଯିବା, କେତେବେଲେ ଗୀତ ପାସରି ଯିବା, କେତେବେଲେ ସେଟା କାଣା ହେଇଯିବା। ତ ହେନ୍ତା ଚକରେ କିନି ଗୁଟେ ଗୁଟେ ରିଲ୍ସକେ ମତେ 5-10 ମିନିଟ୍ ତ ଲାଗି ହିଁ ଯାଏସି। ଇନ ମୁଇଁ କପଡ଼ା ଲତାକେ ସୁଖେଇ ଦଉଥିଲି, ହେନ୍ତା ତ ଖରା ନାଇଁ କରବାର୍, ବାଦଲ ବି ନାଇଁ କରବାର୍, ଉଡ଼ି ଟିକେ କରିଛେ ବେଲକେ କିନି ଇନ ମୁଇଁ କପଡ଼ା ଲତାକେ ସୁଖେଇ ଦେଲି, ଯେନ୍ ଆଡ଼େ ସୁଖସି। ଆର୍ ଗୁଟେ ଆଡ଼େ ତ ମୁନଗା ଡାଲ୍ ପାତି ହେଇ ଦେଇଛେ, ସେ ଆଡ଼କେ କିନି ବିଲକୁଲ ବି ସୁଖେଇ ନାଇଁ ହୁଏ। ତାର୍ ପରେ ମୁଇଁ ଘରକେ ପଲେଇ ଆସ୍ଲି, ଦେଖଲି ଯେ କିନି ଷ୍ଟୁଲ୍କେ ଇ ବତର ଅବସ୍ଥା କରି କରି ରଖିଥିଲେ। ପହେଲା ତ ସେଟାକେ ପୁଛଲି, ସାନେଟା ଷ୍ଟୁଲ୍ ଅଛେ, ସେ ଷ୍ଟୁଲ୍ରେ ଠିଆ ହେଇକରି ବି ତ କୁରି ରାପି ହେଇ ହେସି କି ନାଇଁ ହୁଏ କହନୁ। ଲେକିନ୍ ନାଇଁ, ବଡ଼ଟା ଷ୍ଟୁଲ୍ ଗରିଆକେ ତଲେ ରଖିନେଲେ ଆର୍ ସେନ କିନି ବଡ଼ଟା ଷ୍ଟୁଲ୍ରେ ବିଚ୍ରେ କୁରି ହେଇଛନ୍। ତ ତାର୍ ପରେ କିନି ମୁଇଁ ଇଟା ରନ୍ଧା ଘରକେ ଟିକେ ଫପରା ଫୁପରି କଲି। ଆପଣମାନେ ତ ଜାନିଥିବେ, କାଲିର୍ ଆମେ ମାର୍ବଲ ବସେଇଛୁଁ, ତ ରନ୍ଧା ଘର୍ କିଛି କିନି ଆଜ୍ ନୂଆ ନୂଆ ଲାଗୁଛେ। ଆର୍ ନୂଆ ନୂଆ ତ କନିଆହାରି ବି ଭଲ୍ ଲାଗ୍ସି, ନୂଆ ନୂଆ ତ ଡ୍ରେସ୍ ବି ଭଲ୍ ଲାଗ୍ସି, ନୂଆ ନୂଆ ତ ରନ୍ଧା ଘର୍ ବି ଭଲ୍ ଲାଗ୍ସି। ଆଜ୍ ମତେ ବି ହେନ୍ତା ନୂଆ ନୂଆ ଲାଗୁଥିଲା, କାଁ କଥା କହେବ। ତାର୍ ପରେ ଟିକେ ଫପରା ଫୁପରି କରିଦେଲି। କାଲି ରାତି ଖୁବ୍ ଲେଟ୍ ପତେ ଆମେ କାମ୍ କଲୁ, ତାପରେ ରନ୍ଧା ବଢ଼ା କରି କରି ଶୁଇବାକେ କିନି ବହୁତ ଲେଟ୍ ହେଇଗଲା। ତ ମୁଇଁ ଇଟା କିଛି ବି ସକଲା ବଟଲା ନାଇଁ କରିଥିଲି। ମ୍ୟାଟ୍କେ ସକାଲୁ ବନ୍ଧେଇ ଦେଇ କରି କିନି ଛାଡ଼ି ଦେଇଥିଲି, ତ ମା କିନି ସେଟାକେ ନେଇକରି ଫିକିଦେଲେ। ଆର୍ ତାର୍ ପରେ କିନି ମୁଇଁ ଫେର୍ ଥରେ ବନ୍ଧା ବନ୍ଧି କରୁଛେଁ। ଟମି ଆମର୍ କିନି ଘରେ ହିଁ ଶୁଇଥିସି, ପାଏନ୍ ମାରଲା ଦିନ ସେ ବାହାରକେ ନାଇଁ ବାହାରେ। ଆର୍ ଏନ୍ତା କରି ଶୁଇଥିବା କିନି ପୁରା ରାସ୍ତାକେ ଛେକି କରି, ଆର୍ ନୂଆ ଲୋକଟେ ଆସ୍ଲେ ସିଧା ଉପରେ ଚଢ଼ିଯିବା। ଲେକିନ୍ ଜୁନା ଲୋକକେ କେବେ ବି କିଛି ନାଇଁ କରେ। ତମେ ତାର୍ ଉପରେ ମାଡ଼ି ଦିଅ, ଲଦି ହୁଅ, ବସି ଦିଅ, ତମେ ଯାହା ବି କର କିନି ସେ ଉଲ୍ଟି କରି ଚାବ୍ମି କି ଉଲ୍ଟି କରି ଦେଖ୍ମି ତକ୍ ବି ନାଇଁ ବଲେ, ସେ ପୁରା ସାଇଲେଣ୍ଟ ଥିସି। ଲେକିନ୍ ଫେର୍ ବି ଡର୍ ଲାଗ୍ସି ବୋ, କାଁ କରବ କହ? କୁକୁର୍ ଲୋକ୍ କିନି କେତେବେଲେ କାହାକେ ଚାବି ଚୁବା ଦେଲେ ବୋଲିକରି। ଆମର୍ ସେ ସାନେ ବେଙ୍ଗଟି ଗୁଟେ କିନି ହେନ୍ତା ପୁରା ଉପରେ ଲଦି ହେଇକରି ପଡ଼ିଗଲେ, ଲେକିନ୍ ସେ କିନି ଉଲ୍ଟି କରି ବି ନାଇଁ ଦେଖି, ଜାନିଛ, ପୁରା ସାଇଲେଣ୍ଟ ଥିଲା। ତ ବାକି ଡର୍ ତ ଲାଗ୍ସି ନା। ତ ଇନ କିନି ମୁଇଁ ଚାହା ଟିକେ ବସେଇ ଦେଇଛେଁ। ଆୟୁ ତ ସକାଲୁ ଚାହା ବସେଇଛେ, ବାକି ସେନ ପାଏନ୍ ଟିକେ ଦେଇକରି ଫେର୍ ଥରେ ମୁଇଁ ହେଟା ତପଉଛେଁ। ତ ଚିନି ଟିକେ ବି ଦେମି। ସେତ୍କି ଭିତରେ କିନି ମୁଇଁ ଆପଣମାନଙ୍କୁ ଗୁଟେ ଜିନିଷଟେ ଦେଖଉଛେଁ। ଡବା ମାନେ କିନି ସବୁ ହେନ୍ତା ତ ବାହାରେ ରଖି ରଖି ପୁରା ଅବସ୍ଥା ହେଇଯାଉଥିଲା। ଆର୍ ସେନ କିନି ପୁରା ସେ ଧୁର୍ଲା ଜମି ଜମି ଯାଉଥିଲା। ତ ସେଥିର୍ ଲାଗି କିନି ଏବେ ଆରୁ ସେ ଭିତରକେ ଧୁର୍ଲା ବିଲକୁଲ ବି ନାଇଁ ସମେ ନା, ପୁରା ପୁରି ଛେକି ହେଲା ବାଗି ହେଇଯାଇଛେ କିନି, ହେଥିର୍ ଲାଗି। ଦେଖଉଛେଁ ମୁଇଁ ସବକେ, ସେଟା ବି ଦେଖଉଛେଁ। ଆରୁ କିନି ଧର କିନି ମୁଇଁ ଭାବୁଛେଁ, ଇନ କିନି କାଣା ଗୁଟେ ଏନ୍ତା ଲଗେଇଦେମି, ଯେନୁ କି ରନ୍ଧା ଘରେ କାଣା ଅଛେ, କାଣା ନାଇଁ ଅଛେ, ନାଇଁ ଦିସ୍ବା। ତ ଚିନି ଟିକେ ବାହାର୍ କରି ପକାଲି। ଆର୍ ଦେଖ, ଡବା ମାନକେ ମୁଇଁ କେନ୍ତା କରି ରଖିଦେଇଛେଁ। ହେ ଭିତରେ ନା ସବୁ ରଖିଦେଇଛେଁ, ଗୁଟେ ଗୁଟେ କରି କାଢ଼ି ହେବା ଆର୍ ଗୁଟେ ଗୁଟେ କରି ରଖି ବି ହେବା। ତାର୍ ସାଇଡ୍ରେ ଯେନ୍ ତବା ଅଛି, ହେନ ତମେ ଜାଣା ବି ରଖବ ବେଲେ ବି ହେବା। ତାର୍ ପରେ କିନି ମୁଇଁ ବାହାରକେ ପଲେଇ ଆସ୍ଲି। ବାହାରକେ ଆସ୍ଲା ପରେ କିନି ମୁଇଁ କିନି ଇନ ଦୁଆର୍କେ ଟିକେ ବନ୍ଧା ବୁନ୍ଧି କରିଦଉଛେଁ, ମାନେ ସଫା ସୁତରା କରିଦଉଛେଁ। ତ କାଣା ସଫା କରିଛେଁ ଦେଖ, କାଲିର୍ କିନି ଆମେ ସିରମେଣ୍ଟ ସାନିଛୁଁ ଇନିକେ, ତ ସେ ସିରମେଣ୍ଟ ସାନ୍ଲାଟା କିନି ଅବସ୍ଥା ହେଇଛେ, ଫେର୍ କାଦୋ ଚିକଲ୍, ବର୍ଷା କିନି ରୋଝୋ ରୋଝୋ ମାରିକରି ଛାଡ଼ି ଯିବା ବେଲେ ତମେ ଜାଣା ଗୁଟେ ବି କରିପାରବ। ଲେକିନ୍ ଯେନ୍ଟାକେ ତମେ ଯଦି ନାଇଁ ପଚ୍ ପାଚ୍ ଲଚ୍ ପଚ୍ ଲଚ୍ ପଚ୍ କରୁଥିବା କିନି ପୁରା କାଦୋ ହେଇଯାଏସି। ଆମର୍ ବି ଦୁଆର୍ ହେନ୍ତା କାଦୋ ହେଇଯାଏସି। ତ ଶୀତ୍ ମାସେ କିନି ଆରୁ ଖରା ମାସେ ମୁଇଁ ଇଟାକେ ସିରମେଣ୍ଟକେ ବି କିନି ନୁଢ଼ା ହିଁ ଘଷି ଦେସି, ମାନେ ଖର୍ସି ପାଏନ୍ ଢାଲି ଦେସି, ଲେକିନ୍ ଅଷାଢ଼ ମାସ ଦିନେ ଇଟାକେ ମୁଇଁ ଧୁଇ ଦେସି। ସିରମେଣ୍ଟ ଟିକେ ବାଇ କରାହେଇଛେ ଏଥର କିନି। ଇମାନକେ କହୁଛେଁ ମୁଇଁ ଯେ ସବୁଆଡ଼େ ଆଡ଼ବେଷ୍ଟର ଟିକେ ଛିଏଇ ଦେଇକରି ସେନ ଟିକେ ସିରମେଣ୍ଟ କରିନେମା ଯେ ବଢ଼ିଆ ହେବା ବୋଲିକରି। ଲେକିନ୍ ଦେଖୁଁ ଫେର୍ କେତେ ଦିନ, ଧୀର ସ୍ଥିର ମଣିଷ୍ ତ ଧୀରା ଗାଡ଼ି, ସବୁ ଜିନିଷଟା ଧୀରେ ଧୀରେ ହିଁ କରସନ୍। ତ ହେଥିର୍ ଲାଗି ଦେଖୁଁ। ଭଗବାନ୍, ମୋର୍ ହି କିସ୍ମତ୍ରେ ଇ ମଣିଷଟା କେବେ ବି କିନି ଏନ୍ତା ନାଇଁ ଯେ ଆନ ଇ ଜିନିଷଟା କରିଦେମା, କର୍ମା, ରହ କର୍ମା। ସେଟା ବରଷ୍ ପୁରି ଯାଏସି, ଦିନେ, 2 ଦିନ, 3 ଦିନ, 4 ଦିନ, 8 ଦିନ, 15 ଦିନ, ମାସେ ଭେଲ୍ ଚାଲ ଠିକ୍ ଅଛି। ବର୍ଷ ବର୍ଷ ଆମର୍ ଘରେ ସେ କାମଟା ନାଇଁ ହୁଏ। କେତେ ଦିନୁ କହୁଛେଁ ଇଟା ସିରିମେଣ୍ଟ ହେବା, ସିରିମେଣ୍ଟ ହେବା, କେତେ ଦିନେ ସିରିମେଣ୍ଟ ହେବା କହ? 3 ବରଷ ହେଲା ତ କହି କହି ଅଥା କରିଦେଇଥିମି। ଆର୍ ଘର୍ ବନାବାରଟା କହ, ଘର୍ ବନାବାରଟା କେତେ ବରଷ ହେଲାନ ମୁଇଁ କହୁଛେଁ, ଆମେ ଘର୍ ବନାମୁ, ଇଠାନେ ଘର୍ ବନାମୁ, ଇଠାନେ ଘର୍ ବନାମୁ। 3 ବର୍ଷ ହେଇଗଲା। ତାର୍ ପରେ କିନି ଇଟା ସିରିମେଣ୍ଟ ଟିକେ ଥିଲା, ଯେନିକେ କିନି କାଦୋ ହଉଥିଲା, ଖାଲ୍ ହେଇଯାଇଥିଲା, ସେନିକେ କିନି ସିରିମେଣ୍ଟ ଯେନ୍ ଢେଣାଟା ଥିଲା, ସେଟାକେ ମୁଇଁ ଦେଇଦେଲି। ଆର୍ ତାର୍ ଉପରେ ପାଏନ୍ ଟିକେ ବାଇକ୍ ଛିଚିଡ଼ି ଦେନି, ହେଟାକେ ଟିକେ ମାଡ଼ି ଦେମି, ଯେ ହେନିକେ କାଦୋ ନାଇଁ ହୁଏ ନା। ଆକ୍ଚୁଆଲି ଆଡବେଷ୍ଟର ପାଏନ୍ ପଡ଼ି କରି ଏଖା କିନି ହେନିକେ କାଦୋ ହେଇଯାଉଛେ। ତ ସେଟାକେ ଆମେ ଏନ୍ତା କରି କରି ଦଉଛୁଁ। ମାନେ ମୁଇଁ ହିଁ କରୁଛେଁ, ଆର୍ କିଏ କରୁଛେ? ତ ଭିଡିଓକେ ଆଜି ଲାଇକ୍ଟେ କରିଦେଲେ କି ନାଇଁ କରବାର୍ ତାହେଲେ କହ ତ, ଜଲ୍ଦି ସେ ଗୁଟେ ଲାଇକ୍ କରି କରି ଆର ଭିଡିଓକେ ଅପେକ୍ଷା କରବେ ମୋର୍। ତ ସେତେବେଲେ ତକ୍ ମୁଇଁ ରହେନି, ହେନ୍ତା ତ ବିଲକୁଲ ନାଇଁ କହେ। ଏବେ ଆର୍ ବି ବୋର୍ କରବାର୍ ଅଛି ଆପଣମାନଙ୍କୁ। ତ କେତେ ସାରା କାମ୍ ହେସି ଯେ କିନି ଦିନ ଭରରେ ମୁଇଁ ଘା ଦେଖଉଛେଁ। ତାର୍ ପରେ ପଲେଇ ଆସଲି କିନି ମୁଇଁ ଆମର୍ ସେ ଯେନ୍ ନୂଆ ଘର୍, ଇ ଭିତରେ କିନି ବାଏଲ୍ ଅଛେ, ବାଏଲ୍ ପଟା ହେଇଛେ କିନି, ତ ଯେତେ ବି ଜିନିଷ୍ ତମେ ଇ କରବ, ଯେନ୍ ପାଏନ୍ ପଡୁଛେ କିନି, ସବୁ ପାଏନ୍ଟା କିନି ନିଝରି ଯାଏତା। ହେଁ, ଇଟା ଯଦି ଆମେ ଟିକେ ମେଟାଲିଂ କରିଦେତୁ ବେଲେ, ଲେକିନ୍ ଆମେ ମେଟାଲିଂ ନାଇଁ କରବାର୍ ବେଲକେ ଯେତେ ବି ପାଏନ୍ ହଉଛେ କିନି ସବୁକେ ପିଇ ନଉଛେ ବାଏଲ୍। ତାପରେ ଆମର୍ ଘର୍ ଆଡ଼କେ କିନି ଯାଇକରି ଜବ୍ ଜବ୍ ପୁଛି, ଜାନୁଛ, ପୁରା ମାନେ ପଚ୍ ପଚି ଯାଉଛେ। ସେ ଯେନ୍ ଝରିଆ ଧରଲା ଦିନ କେନ୍ତା କରବା ଯେ କେଜାନି। ତାପରେ କାଁଖେରକେ ଢାକି ଢୁକା କରି ରଖିଦେଲି, ସତେ କେନ୍ ଆର୍ ହାତ୍ ମାରି ନାଇଁ ପାରେ ଆର୍ ଦେଖା ନାଇଁ ପାଏ ବୋଲିକରି। ଚିଲ୍ କା ନଜର ଥିସି ରେ ବାବୁ, ଚିଲ୍ କା ନଜର, କେନ୍ କେତେବେଲେ ବେଟି ନି ଯିବା ସୋର୍ ବି ନାଇଁ ମିଲେ। ତାପରେ ଘରକେ ଆସଲି ଆର୍ ଇ ମାର୍ବଲରେ କିନି ଟିକେ ଗ୍ୟାପ୍ ରହିଯାଇଛେ, ତ ଗ୍ୟାପ୍ ତ ସବୁ ମାର୍ବଲରେ ହିଁ ଥିସି। ତାପରେ କିନି ମୁଇଁ ଇଟାକେ ଫିକ୍ସ କରବାର୍ ଲାଗି ଚେଷ୍ଟା କଲି। ଗୁଟେ ଆଡ଼େ କିନି ଖାଲ୍ ହଉଛେ ତ ଗୁଟେ ଆଡ଼େ କିନି ଢିପ୍ ହଉଛେ। ତ ଇଟା କିନି ସାୟଦ୍ ଇଟ୍ ବସାଲା ବେଲେ ଏନ୍ତା ହଉଛେ କି ଉପରେ ନା କିଛି ଗୁଟେ ଓଜନ ଜିନିଷଟା ଦେବାର୍ କଥା, ହେଥିର୍ ଲାଗି ଏନ୍ତା ହଉଛେ ଯେ। ତ ଯେତେ ବି ମୁଇଁ କିନି ଫିକ୍ସ କରବାର୍ ଲାଗି ଚେଷ୍ଟା କନି, ବିଲକୁଲ ବି ଫିକ୍ସ ନାଇଁ ହେଲା। ଲାଷ୍ଟକେ କିନି ଥେଇନିଅ ବେନି। ଆର୍ ସିରମେଣ୍ଟ ଟିକେ ଇଟା କିନି ବିନା ବାଏଲ୍ ଦେଇକରି ସିରମେଣ୍ଟ କିନି ଇଟା ଗୁଲିଛେଁ। ସେଟାକେ ମୁଇଁ ଇଛନ୍ ସବୁ ମାନେ ଯେନ୍ ମଝି ମଝି ଯେନ୍ ଗ୍ୟାପ୍ ଅଛେ କିନି, ହେ ଗ୍ୟାପ୍ରେ ଇଟା ମୁଇଁ ହାତେ ନା ସୁଆଁରି ଦଉଛେଁ। ମାନେ ଥପି ବି ରଖିଛେଁ, ଲେକିନ୍ ଥପିରେ କାମ୍ ନାଇଁ ବାଜେ, ହେଥିର୍ ଲାଗି କିନି ମୁଇଁ ଏନ୍ତା ହିଁ ସୁଆଁରି ନଉଛେଁ। ଇଥି କିନି ସେ ଯେନ୍ ଭାତ୍ କି ଶାଗ୍ କି କିଛି ବି ଭେଜା ସବଜି ଯାହା ବି ଗୁଟେ ପଡ଼ିଥିବା କିନି, ଭିତରେ ଯଦି ଧର ରହିଯାଇଛେ, ଚାଟି ହେବାର୍ କିନି 110% ସମ୍ଭାବନା ଅଛେ। ଆର୍ ଚାଟି ତ ହେନ୍ତା ବି ହେସି ଜାନୁଛନ୍। ତାର୍ ପ୍ଲସ୍ କିନି ଯଦି ଇନ ପାଏନ୍ ଟିକେ ପଡ଼ବା ତ ସେଟା ଯାଇକରି ଭିତରେ ସିଧା ସମିଯିବା, ମାନେ ଭିତରେ ପଡ଼ବା। ଯେନ୍ ଆମେ ଟିକେ ମେଲା ଟାଇପ୍ର ଅଛେ, ସେନ ଭାତ୍ ଭୁତା କି ଡବା ଡୁବି କିଛି ବି ଯଦି ରଖ୍ମି କି କିଛି ଖୁରି ଗିନା ବି ରଖିଥିମି ସେନିକେ ବେଲେ କିନି ସେନ ପଡ଼ବା, ହେଥିର୍ ଲାଗି କିନି ମୁଇଁ ଇଟାକେ ଗ୍ୟାପ୍କେ ଏଖା ଫିଲ୍ କରିନେସି ବେନି। ତାପରେ ଇଟା ଯେତେବେଲେ ଭର୍ତ୍ତି କଲି କିନି, ସେତେବେଲେ କିନି ମତେ ଜନା ପଡ଼ଲା ଯେ ଇଟା ବହୁତ ପାଣିଆ ହେଇଯାଇଛେ ବୋଲିକରି। ସୁଖା ଗଟଗଟା କରିଥିଲି, ଲେକିନ୍ ଫେର୍ ବି ସିରମେଣ୍ଟ ତ ଉହଲି ଏଖା ଯାଉଥିଲା ଯେନ୍ତା କଲେ ବି। ତାର୍ ପରେ କିନି ସିଆଡ଼େ ବି ହେଟା ଚାଟି ହେନୁ ହିଁ ବାହାରିସି, ଜାନିଛ କିନି। ହେ ସାଇଡ଼୍ରେ କିନି ଚାଟି ହିଁ ବାହାରିସି, ହେଥିର୍ ଲାଗି ଚାହା ପିଇ ସାରଲା ପରେ ହିଁ ମୁଇଁ ସବୁ କାମ୍ କରୁଛେଁ। ହେନ୍ତା ତ ମୁଇଁ ସକାଲୁ ବେଶୀ କିଛି ଖାଏ ନାଇଁ, ପିଏ ନାଇଁ। ବାକି ଇ କେତେ ଦିନ ହେଲା କିନି ମତେ ସକାଲ ପାଏଲା କି ବ୍ରସ୍ ଘସନି 6 ବଜାରୁ ବେଲେ ଏନ୍ତା ବତରେ ଭୋକ୍ ଲାଗୁଛେ। ଧର୍ ସକାଲ କରି ମୁଇଁ କିନି 10 ବଜଉଛେଁ, କେନ୍ଥିର୍ ମତେ କାମ୍ ନାଇଁ ସରବାର୍ ଆଗରୁ ମୁଇଁ ଖାଏମି, ମତେ ଭଲ୍ ବିଲକୁଲ ବି ନାଇଁ ଲାଗେ। ଇଥର କିନି ଆମର୍ ରନ୍ଧା ଘର୍ ଟିକେ ନୂଆ ନୂଆ ଲାଗୁଛେ। ହେନ୍ତା ତ ଦେଖ, ପହେଲା ପହେଲା ନୂଆ କନିଆ ହାରି ବି ନୂଆ ନୂଆ ଲାଗ୍ସି, ନୂଆ ଲୋକ୍ ମାନେ ବି ନୂଆ ନୂଆ ଲାଗ୍ସନ୍, ନୂଆ କପଡ଼ା ଲତା ବି ନୂଆ ନୂଆ ଲାଗ୍ସି। ଜୁନା ହେଲା ପରେ ସିନା ହେଇଟା ବୋରିଂ ହେଇଯାଏସି, କହ କିନି। ନୂଆ ନୂଆ ପ୍ରେମ ମିଠା ଲାଗୁଛେ ବାଗି କଥା ନାଇଁ କେଁ? ତ ହେନ୍ତା ଇଟା ବି ଆଏଜ୍ ମାର୍ବଲ ଟି ବସା ହେଇଛେ କିନି, ତ ନାଇଁ କହନା, ମୁଇଁ ଯେନ୍ ଉସତ୍ ହେଇ ହେଇ ସବକେ ଘାଏ ଘାଏ କହି ପକାଲି ନା ଯେ ମାର୍ବଲ ବସାଲୁ ଆମେ ବୋଲିକରି, ଯେ ସଭେ ଭାବୁଛନ୍ ଘର୍ ସାରା ମାର୍ବଲ ବସାଲି ବୋଲିକରି। ଲେକିନ୍ ଘର୍ ସାରା ମାର୍ବଲ ନି ବସାବାର୍, ଖାଲି ଏତ୍କି ତି ହିଁ ମାର୍ବଲ ବସେଇଛୁଁ। ଇଟା ହିଁ ଆମ ଘରକେ 4 ବାଜିଗଲା। କେତେ କଲ୍ କଲ୍ ହେଲି, ଆଏଜ୍ ବର୍ଷା ଦଉଛେ, ତମେ କେନ୍ ଆଡ଼େ ନାଇଁ ଯିବାର୍, ଟିକେ ଇଟା କରିଦିଅ। ତାସ୍ ଖେଲି ଟିକେ ଗନି ଯେ ଫେର୍ ମତେ କବାର୍ ବରଗୁଛୁ, ସବୁଦିନ୍ ଯଉଛେଁ କେଁ, ଇ କାମ୍ ତ ଆଏଜ୍ ନି ହେଲେ କାଲ୍‌କେ ହେବା। ମତଲବ୍ ସେ ମଣିଷ୍ କେ କେନ୍ତା କରି ମୁଇଁ ବୁଝାମି? ଆରେ ବାବୁ, ଖରା କଲା ଦିନେ ତ ବଜାର୍ ଯଉଛ, ବଜାର୍ ଯାଇକରି ଆସିକରି ଖେତ୍‌କେ ଯଉଛ, ନାଇଁ ଶାଗ୍ ତୁନ୍ ବୁଲେଇ ନଉଛ। ଆଏଜ୍ ଘରେ ଥିଲା ଦିନେ ଫେର୍ ତାସ୍ ଖେଲି ଯିବ ଯେ ଘରର୍ କାମ୍ କେବେ କରବ ବୋଲିକରି। ବାକି କାଁ କରବ କହ? ତାପରେ କିନି ତମେ ଯଦି ନାଇଁ କର ହେଲେ ମୁଇଁ ନିଜର୍ ହାତେ କରି ପକାମି, ମୁଇଁ କରମି ବେନି ଯେତେବେଲେ କିନି, ତାପରେ ହଁ, ହଁ, ଠିକ୍ ଅଛେ, ଚାଲ୍ ହେନ୍ତା ହେଲେ କରିଦେମି ବେଲେ। ଆଉ ଇଟା କିନି ତାପରେ କରିଦେଲେ ଯେ ବି କିନି ଅଧା କୋବରଚୋ କୋବରଚୋ କରିକିରି ନାଇଁ କହନା। ମାନେ ଗୁଟେ ଲୋକର୍ ମନ୍ ନାଇଁ ଥିବାର୍ ଗୁଟେ ଜିନିଷଟା କରାବ ନି କେଁ, ହେନ୍ତା ହେସି। ତାପରେ କିଛିଟା ସୁଖା କଲି, ସୁଖା କରିକିରି ଫିର୍ ସେ ଉପରେ ଦେଲି। ସେନ ଦେଲା ପରେ ଯାଇକରି କିନା ଗ୍ୟାପ୍‌ଟା ଫିଲ୍ ହେଇଛେ, ମାନେ ଭର୍ତ୍ତି ହେଇଛେ। ତାପରେ ଫେର୍ କିନି ଓଲ୍ କପଡ଼ା କରି କରି ଇଟା ମୁଇଁ ଟିକେ ଟିକେ ପୁଛି ଆନୁଛେଁ। ସିରମେଣ୍ଟ ଏବେ ହିଁ ଇ କରିଛେଁ, ତାର୍ ଉପରେ କିନି ମୁଇଁ ଫେର୍ ଓଲ୍ କପଡ଼ା କରି କରି ପୁଛି ବି ଆନୁଛେଁ। ତାର୍ ସାଙ୍ଗେ ସାଙ୍ଗେ ଗ୍ୟାସ୍‌କେ ବି ଟିକେ ପୁଛି ପକାମି, ତାର୍ ପରେ ଯାଇକରି ରନ୍ଧାବଢ଼ା କରମି। ଆଜ୍ ତ ହେନ୍ତା ବିଶେଷ କିଛି ରନ୍ଧାବଢ଼ା କରବାର୍ ବି ନାଇଁ ନା, ବହୁତ ସାରା କାମ୍ ମୋର୍ ଆଜ୍ ସରି ହିଁ ଯାଇଛେ। ଆର୍ ଛୁଆମାନେ ଯେନ୍ ଦିନ କିନି ସ୍କୁଲ ପଲାସନ୍, ସେଦିନ ମୋର୍ ବେଶୀ ଟେନସନ୍ ବି ନାଇଁ ରହେ। ବାସି ଅଛେ କିନି, ଖାଲି ତୁନ୍ ଟିକେ ରାନ୍ଧିଦେଲେ ସରଲା। ତ ହେତେବେଲୁ ନି ବାହାରିବାର୍, କାଣା କରୁଛନ୍ ବୋଲିକରି ଆମର୍ ନନୀ ବି ଟିକେ ଇଟା ଆସିଥିଲେ ଦେଖି। ତ ମୁଇଁ କହିଲି, ଦେଖ ନନୀ, ଇଟା ତ କାମ୍ ଚାଲିଛେ ମୋର୍ ବୋଲିକରି। ତ ଇନ କିନି ମୁଇଁ ଆଜ୍ ଘୁଚା ସରା କରି ଦଉଛେ, ମାନେ ଗ୍ୟାସ୍‌କେ ବି ଇ ସାଇଡ୍‌କେ ଆନୁଛେ। ଭିଡିଓରେ ଏବେ ଜାଣା ବି ରାନ୍ଧମି, ଯେନ୍ତା ବି ରାନ୍ଧମି କିନି ସବୁ କ୍ଲିନ୍ ହିଁ ଦିସ୍ବା। ଆଘ ଟିକେ ଏତେ ଭଲ୍ ନାଇଁ ଦିଶୁଥିଲା, ତ ମତେ କିନି ବିଲକୁଲ ବି ଭଲ୍ ନାଇଁ ଲାଗୁଥିଲା, ଆପଣମାନେ ବତାବେ। ତ ଇନ କିନି ମୁଇଁ ଯେନ୍ଟା ବି ରାନ୍ଧମି, ଏବେ ଚାରିଟା ଗ୍ୟାସ୍ ଚୁଲ୍ହା ମୋର୍ ୟୁଜ୍ ହେବା, ମତେ ହେଇଟା ବେଶୀ ଏକ୍ସାଇଟେଡ୍ ଲାଗୁଛେ। ସେତେବେଲେ କିନି ଦୁଇଟା ୟୁଜ୍ ହଉଥିଲା ନା ତିନିଟା ୟୁଜ୍ ହଉଥିଲା, ଏଥର କିନି ଚାରିଟା ୟୁଜ୍ ହେବା। ତ ଦେଖିପାରୁଥିବ, ମୁଇଁ ଇଟା ପୁଛାପୁଛିଟା କରିଦେଲି। ତାର୍ ପରେ କିନି ହେ ସାଇଡ୍‌ରେ ଭାତ୍ ରଖମି, ଆରୁ ଯଦି ଧରି ନିଅ ତୁନ୍ ତୁନା ଯଦି ବି ଯାହା ବି କଟା ବଛା କରବାର୍ ଅଛି, ସେ ସାଇଡ୍‌ରେ ବି ତୁନ୍ ତୁନା କଟା ବଛା କରି ହେବା। ଇ ସାଇଡ୍‌ରେ ବି ଭାତ୍‌କେ ରଖଲେ ହେବା, ମାନେ ମାର୍ବଲଟା ଏଥର ବଡ଼ା ମାନେ ବଡ଼୍ ହେଇଗଲା। ତାର୍ ପରେ ଚାରିଟା ଜିନିଷ୍ ଏକା ସଙ୍ଗେ ବସେଇ ହେବା କି ନାଇଁ ଯେ ଦେଖୁଥିଲି ମୁଇଁ, ଚାରିଟା ଜିନିଷ୍ ବି ଏକା ସଙ୍ଗେ ବସେଇ ହେବା। ଆରୁ ଆଗ ଯଦି ଯେନ୍ କାମଟା ଘଣ୍ଟେରେ ସରୁଥିଲା, ଏବେ 4 ଘଣ୍ଟାରେ, ଅଧା ଘଣ୍ଟାରେ ସରିଯିବା, ଅଧା ଘଣ୍ଟାରେ ସରିଯିବା। ମୁଇଁ ବି 4 ଘଣ୍ଟା ବୋଲି ଦେସି ରେ। ତାର୍ ପରେ କିନି ଇନ ମୁଇଁ ଦେବ୍ ଆସ୍ଲା ଟାଇମ୍ ହେଲା, ଆରୁ ଦେଖ ହେତେ କାମ୍ କଲା ପରେ କିନି 11:30 ବାଜି ଯାଇଥିଲା ନା, ତ ମୁଇଁ ରୋଡ୍‌କେ ଯାଇକରି ଟିକେ ବସି ପଡ଼ିଥିଲି ଏକ୍ଚୁଆଲି। ତ ଅଧା ଘଣ୍ଟା ଟାଇମ୍ କେତେ ଜଲ୍ଦି ପଲେଇ ଯାଏସି ଯେ ଜଣା ହିଁ ବି ନାଇଁ ପଡ଼େ। ଘରେ ତ ଆମର୍ ନେଟୱାର୍କ ନାଇଁ ଆସେ, ତ ମତେ କିନି ଯାହା ବି ପୋଷ୍ଟ କରବା ଥିଲେ ମୁଇଁ ରୋଡ୍‌କେ ପଲେଇ ଯାଏସି। ସେତ୍କି ଭିତରେ କିନି ଦେବ୍ ବି ଇଟା ପଲେଇ ଆସିଲେ, ଯେନ୍ତା ରାସ୍ତା ଲକୁ ଦେଖା ପେଇଛେଁ ବରଗଛ ଲକୁ, ନର୍ଦି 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 ଘରକେ ପଲେଇ ଆସିଲି। ଚୋରକୁ ଚୋରକୁ ଆଲୁ ଦୁଇଟା କାଟିଦେଲି, ଆର୍ ଇମାନକେ କହିଲି ଯେ ଆଲୁ ଦୁଇଟା ଭାଜୁଛେଁ ନା ହେଁ, ଆର୍ କିଛି ତୁନ୍ ନାଇଁ ରାନ୍ଧବାର୍ ନା ବଇନି। ତ କିନି କାଁ ବୋଲଛନ୍, ହଁ, ଭାଜି ଶାଗ୍ 30 ଟଙ୍କାର ଆନିକରି ଆଇଛେଁ ଯେ ହେଟା କେବକେ ରାନ୍ଧବୁ, ଫିକି ଦେବାର୍ ଅଛେ କି ତତେ? ତାର୍ ପରେ କିନି ହଉ, ସେ ଭାଜି ଶାଗ୍ ବି ରାନ୍ଧି ଦେମି, ଆର୍ କେନ୍ତା କରବ କହ। ତ ନର୍ଦି ନର୍ଦି ଫେର୍ ଘରକେ ଗଦବଦା ତେଲ୍ ପଲେଇ ଆସିନି। ମତେ ଦେଖଲା କାଁ ହେଲା ରେ ଭାଗୁଛେ ବୋଲଥିବେ, ମୁଇଁ ଜାନିଛେଁ। ବାକି ନି ପଚାରି ବଲ ତ କାଁ ହେଲା ଭାଗୁଥିଲୁ ବୋଲିକରି। ତ ତାପରେ କିନି ଇନ ମୁଇଁ ଆରୁ ଟିକେ ବେସନ୍ ଟିକେ ଦେଇକରି ତାକେ ମୁଇଁ ଛାନି ଦେମି। ଆରୁ ଛୁଆମାନେ ଯଦି ଧର ଖାଇ ଖୁଆ ଆସବେ ବେଲେ ତ ଭାଜି ଶାଗ୍ ଖନ୍ ନାଇଁ, ହେତିର୍ ଭାବଲି ଚାଲ ଆଲୁ ଟିକେ ବି ଭାଜି ହିଁ ଦେଇଥିସି। ତିନଟା ହିଁ ଆଲୁ ଥିଲା, ଇଟା ବି କିନି ବଡ଼ମା ମୁଇଁ ନେସି ନା ବୋଲଥିଲେ, ତ ମୁଇଁ କହେଲି ନାଇଁ ଗୋ, ଆମର୍ ଘରେ ବି ଆଲୁ ନାଇଁ ନା, ଦେଖ ତିନଟା ହିଁ ଅଛି। ଆଉ ଏଟାକେ ଭାଜ୍ମି ଏଖା, ମୁଇଁ ନାଇଁ ଭାଜି କରି କେନ୍ତା କରମି କହ ବେଲି। ତାପରେ କିନି ହଁ, ଏନ୍ତା ତୁଇ ରାନ୍ଧ ବେଲେ, ଆଉ ତାପରେ ଏଟା ମୁଇଁ ରାନ୍ଧି, ମାନେ ଭାଜି ଦଉଛେଁ ଆରୁ। ତ ଇ ଯେନ୍ ଉଷାର୍ କରେଇ କିନି ହେଥିର୍ ଲାଗି ତେଲ୍ ଲାଗି ବଢ଼ିଆ ହେସି। ସବୁ ଭିଡିଓରେ ମୁଇଁ କହେସି, ଦେଖ କେତେ ସାରା କିନି ଏକା ସଙ୍ଗେ ଛାନି ହେଇଯାଏସି, ବହୁତ କମ୍ ତେଲ୍‌ରେ ବି କିନି ଛାନି ହେଇଯାଏସି। ଆର୍ ତମେ ଜାଣା ବି ବନାବ କିନି ଝଟପଟ ଫଟାଫଟ ବନି ବି ଯିବା। ଆର୍ ବେଶୀ ଗ୍ୟାସ୍ ବି ନାଇଁ ସରେ, କେନ୍ଥିର୍ ଲାଗି ଷ୍ଟିଲ୍‌ର କରେଇ ହେ, ହେଥିର୍ ଲାଗି। ତ ଇନ କିନି ମୁଇଁ ଦୁଇ ଥର କରି ଛାନି ଦଉଛେଁ, ଯଦି ଆର୍ କରେଇ ହେଇଥିତା ବେଲେ ତ ତିନ୍ ଚାର୍ ଥର ହେଇଯାଇଥିତା। ଦୁଇ ଥର କରି ଛାନି ଦେମି, ଗୁଟେ ଥର ବି ହେଇଥିତା, ଲେକିନ୍ ଜୁଟି ଗଲେ ଭଲ୍ ନାଇଁ ଲାଗେ ଏନ୍ତା କରି ଛାନଲାଟା। ତାର୍ପରେ କିନି ଇଟାକେ ମୁଇଁ ବାହାର୍ କରିଦେମି, ସେ ସଙ୍ଗେ କିନି ଭାଜି ଶାଗ୍ ଟିକେ ବି ମୁଇଁ ବାଛି ପକାମି। ଗୁଟେ ଥର ଇଟା ହେଇଗଲା ନା, ଜଲ୍ଦି ଜଲ୍ଦି ହେଇଯାଏସି ବଲ ତ, ଗରମ୍ ହେଇଥିବା କିନି ତେଲ୍ ବେଲେ ଜଲ୍ଦି ଜଲ୍ଦି ଏଖା ହେଇଯାଏସି। ଷ୍ଟିଲ୍ କରେଇ କିନି ବେଶୀ ଗରମ୍ ବି ଖାଏ ନାଇଁ, ହେଥିର୍ ଲାଗି। ତ ଆମର୍ ରନ୍ଧା ଘରଟା ଏଥର କିନି ବହୁତ୍‌ଟେ ଭଲ୍ ହେଇଛେ, ଆରୁ ଯାହା ବି କାମ୍ ହେବା କିନି ଆମେ ପର୍ଚିକେ ଭାବୁଛେଁ କିନି ମେଟାଲିଂ ଟିକେ କରି କରି ଆମେ ସିରମେଟ୍ କରିଦେମା ବୋଲିକରି ତଲକେ ତଲକେ ବଲ ତ ବହୁତ୍‌ଟେ ଅବସ୍ଥା ଲାଗୁଛେ ମତେ। ଆର୍ ନୁଡ଼ା ଘସବାକେ ତ ମୋର୍ ହେନ୍ତା ବି ଜୀବନ୍ ଯାଉଥିସି, ଜାନୁଛନ୍, ନୁଡ଼ା ଘସା ବେଲେ ମୁଇଁ କାନ୍ଦି ପକଉଥିସି। ଆର୍ ଯେନ୍ ଦିନ ନୁଡ଼ା ଟିକେ ଘସିଥିମି କିନି, ହେଦିନ ତ ମୋର୍ ମୁଡ୍ ଆର୍ ବି ଅଫ୍ ହେଇଯାଇଥିସି। ଶାଗ୍‌କେ ବାଛିଦେଲି, ସେ ଭିତରେ କିନି ଆମର୍ ନାତି ଆସିକରି ପଇସା ଗନି କରି 20 ଟଙ୍କା ଗୋଟେ ବି ନେଇଗଲା। ହେନ୍ତା ତ ଦେଖ ଯେ ମନ୍ ଭିତରେ ଆମର୍ କିଛି ନା ରଖୁଁ ବୋ, ହେନ୍ତା ବି ସେ ପୁରା ବଡ଼ା କ୍ୟୁଟ୍‌ଟେ କିନି, ଆରୁ ନାତି ବେଲେ ତ ଆର୍ ଟିକେ ଅଧିକା ହି ଲାଡ଼୍ ଆଇସି ଜାନିଛ ତ। ତ ସେତ୍କି ଭିତରେ ସେ ବି ପଲେଇଗଲା, ଆରୁ ଇଆଡ଼କେ କିନି ଜର୍ ଆନୁଛି କିନି ହେଟାକେ ବି ହେବି ସେମ୍ ସେମ୍ ହଉଛେ, ଭଲ୍ ନାଇଁ ଲାଗ୍ବା ହେଟାକେ ବି ବେଲକେ ଏଁ ଏଁ କରୁଥିସି ସବୁବେଲକେ। ତାର୍ ପରେ କିନି ଇନ ମୁଇଁ ଭାଜି ଶାଗ୍‌କେ ରାନ୍ଧିଦେଲି। ଆର୍ ଦେଖ, 30 ଟଙ୍କାର ତୁନ୍, ମୁଇଁ କିନି ପସ୍ତେଇ ହଉଥିନି, 30 ଟଙ୍କାର ଆମେ ଅଣ୍ଡା ହେଲେ ଆନିକରି ଭୁର୍ଜି ବନେଇକରି ଖାଇଥିତୁ ବୋଲିକରି। ତ ମାନେ କହିଲେ, ସବୁଦିନ ସବୁଦିନ ତ ଖାଉଛୁ ଭୁର୍ଜି, ଅଣ୍ଡା, ଇଟା ସେଟା, କେବେ କେବେ ଶାଗ୍ ଡାଲ୍ ବି ଖା ବଇଲେ। ତ ବାସି କିନି ବହୁତ ସାରା ନାଇଁ ଥାଇ, ମାନେ ଏତ୍କିଟା ହିଁ ବାସି ଥିଲା। ଏତ୍କିଟା ବାସି କିନି ଆମର୍ ଘରେ ସବକେ ହେଇଯିବା, ମାନେ ସବକେ ହେଇଯିବା ବେଲେ ଛୁଆମାନେ ତ ଖାଇନେ ଆସିନା। ତ ଇଟା କିନି ମୁଇଁ ଦେବକେ ଟିକେ ଅଧିକା ଦେଲି, ତାପରେ ନନୀର୍ ମା'କେ ଟିକେ, ଆର୍ ମୁଇଁ ଟିକେ। ଆଚାର୍ ଆଚାର୍ ବାକି କାଣା କଥା କହେବ। ଆଜିର୍ ଭିଡିଓଟା ଇନ ଶେଷ କରସି, ଆମେ ଖେତ୍‌କେ ଯିମୁ ଖାଇକରି। ବାଏ ବାଏ।